ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଜି ଦିନଟା ବହୁତ ବର୍ଷା, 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 ପୁରା ବହୁତ ବର୍ଷା, ବର୍ଷା ଥିଲା। ସକାଲୁ ଉଠୁନ୍ ସାରିକି ବର୍ଷା, ବର୍ଷା। କିନ୍ତୁ ଆଜି ଯାତ୍ରା ଥିଲା, ପାଟକୁରା ଯାତ୍ରା, ତ ଆମେ ରେଡ଼ି ରୁଡ଼ା ହେଇକିରି ବାହାରିନୁ। ମାନସିକଟି ଥିଲା ଆମର୍, ବେଲେ ଆମେ ପଟେଇ ଦେଇଥିନୁ। ତ ଯେନ୍ ଦିନ ଯେନ୍ଟା କହିଥିବ ସେଟା କରବାଟା ଜରୁରୀ ଏ। ଜାଣା ବି ହେଇଛୁ ଯାତ୍ରା ତ ନାଇଁ ଅଟକେ, ହେଥିର୍ଲାଗି ଆମେ ସମସ୍ତେ ବାହାରିକିରି ଗନୁ। ମୋର୍ ବାପା ମାନେ ଆଗରୁ ପଲେଇ ଯାଇଥିଲେନ, ଆମେ ପରେ ରେଡ଼ି ହେଇକିରି ଗନୁ। ଆଉ ଆଜି ନା ବହୁତ ମାନେ ଏତ୍କି ମାନେ ଥଣ୍ଡା ଲାଗୁଥାଏ, ଫିର୍ ବି କାଣା କର୍ମା ଆଉ, ନାଇଁ ଗଲେ ତ ନାଇଁ ଚଲେ ବୋଲିକିରି ବାହାରିକିରି ଗନୁ। ଫିର୍ ମୋର୍ ଡ୍ୟୁଟି ଥିଲା ଆଜି, ତ ଚାଲୁନ୍ ଦେଖମା। ବେଶୀ ଭିଡ଼ିଓ ନି ବନେଇନ, ଆଉ ବହୁତ ଦିନ ପରେ ଭିଡ଼ିଓ ବନେଇଛେଁ ମୁଇଁ। ପଚରେ ପଚରେ ଗନୁ। ଆକ୍ଚୁଆଲି ଆମେ ଯେନ୍ ଜାଗା ବୋଲି ଭାବୁଥିନୁ, ସେତାନୁ ବି ଆଗ୍କେ 2-3 କିଲୋମିଟର ଥିଲା। ନଦୀ ଖଣି ଖଣି ବହୁତ ବଢ଼ିଆ ଭ୍ୟୁ ଥିଲା। ପୁରା ସବୁ ଧାନ୍ ମାନେ ହେଇଯାଇଥିଲା ନ ସାଇଡ଼୍ରେ, ବହୁତ ବଢ଼ିଆ ଲାଗୁଥିଲା ପୁରା। ବର୍ଷା ଟିକେ ଟିକେ ଆଉ ଗାଡ଼ି ଟିକେ ଟିକେ ସ୍ଲୋ ସ୍ଲୋ ଚଲେଇ ଚଲେଇ ଯାଉଥିଲୁ ଆମେ। ସେନ୍କେ ଯାଇକିରି ମୁଡ଼ିଆ ମୁଡ଼ିଟେ ମାରି ମୁରା ଦେଇକିରି କେନ୍ତା କେନ୍ତା ପଲେଇ ଆଇନୁ, କାରଣ ସେତେବେଲେ ତକ୍ ଦେବତା ନାଇଁ ଉଠିଥାଇ ତାଲେ। ଆମେ ଖାଲି ମୁଡ଼ିଆଟେ ମାରି ପଲେଇ ଆଇନୁ। ତାପରେ ଡ୍ୟୁଟିରେ ଆସିକରି, ତାପରେ ଘରେ ଆସିକରି ଇଆଡ଼େ ରନ୍ଧାରନ୍ଧି କରୁଥିଲେ, ତ ଟିକେ ହେଲ୍ପ କନୁ ବୋଲେ ସବକେ ଭୁଜି ଭୁଜା ଦେବାର୍ ଲାଗି। ଆଉ ଭୁଜି ରନ୍ଧା ଷ୍ଟାର୍ଟ ହେଇଯାଇଥିଲା ନା ଏତେବେଲେ ତକ୍ ସବୁ କାମ୍। ଆମ ଘରେ ଟିକେ ଛୁଆମାନେ ଏତେବେଲେ ତକ୍ ଅନ୍ଧାର ହେଇଥିଲା, ଛୁଆମାନେ ଖେଲା ଖେଲି କରୁଥିଲେ। ତ ତାପରେ ଏଥର ଖାନ୍। ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଜଣାବେ। Thank you so much.